ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ସବୁଦିନ ଭଲସେ ଥାଉନ୍। ମା ସମଲେଇ ସବୁଦିନ ଆପଣମାନଙ୍କୁ ଭଲସେ ରଖିଥାଉନ୍। ଆଉ ଆଜି ମୁଇଁ ଫେର୍ ଆସିଗଲି ଆପଣମାନଙ୍କର୍ ଲାଗି ଗୁଟେ ନୂଆଟେ ଭିଡ଼ିଓ ନେଇକିରି, ତାର୍ ସାଙ୍ଗେ ନୂଆଟେ ଇଣ୍ଟରେଷ୍ଟିଂ ରେସିପିଟେ ନେଇକିରି। ଆଉ ଆଜି ମୁଇଁ ଆପଣମାନଙ୍କୁ ବ୍ରେଡ଼୍ର ମଞ୍ଚୁରିଆନ୍ ବତାମି। ତ ଚାଲୁନ୍ ମୋର୍ ସାଙ୍ଗେ, ମୁଇଁ କେନ୍ଥି ବନାମି, କାଣା କାଣା ଦେଇକିରି ବନାମିଛେ, ସେଟା ଶିଖୁନ୍ ଆଉ ପୁରା ଭିଡ଼ିଓଟା ଦେଖୁନ୍। ଫାର୍ଷ୍ଟ ଦେଖୁନ୍, ମୁଇଁ ବ୍ରେଡ଼୍କେ ଏନ୍ତା ଛୋଟ୍ ଛୋଟ୍ କରି କାଟି ଦେଇଛେଁ, ଆଉ ବେଶୀ ବଡ଼ କରି ନା କାଟବେ। ତାପରେ ନା ମୁଇଁ ଇ ଚାମଚରେ 1 ଚାମଚ ବେସନ ନେଇଛେଁ, 1 ଚାମଚ କର୍ଣ୍ଣଫ୍ଲୋର୍ ପାଉଡ଼ର ଆଉ 1 ଚାମଚ ମଇଦା ନେଇଛେଁ, ଆଉ ତିନିଟାକେ ଭଲସେ ମିଶେଇ ଦେମି। ତାପରେ ନୁନ୍ ଦେମି ଟେଷ୍ଟ ହିସାବେ, ଯେନ୍ତା ହିସାବରେ ଆପଣମାନଙ୍କୁ ପସନ୍ଦ ଲାଗ୍ବା। ତାପରେ ମୁଇଁ ଇଥୁ ପାଏନ୍ ଦେମି ଆଉ ଭଲସେ ଗୁଲି ଦେମି। ଆଉ ବେଶୀ ପୁରା ପତଲା କରି ନା ଗୁଲବେ, ଟିକେ ବହଲ କରି ଗୁଲବେ, ମୋଟା କରି। ତାପରେ ଦେଖୁନ୍, ଏତ୍କି ହିସାବେ ହିଁ ଗୁଲବେ। ତାପରେ ମୁଇଁ ଗ୍ୟାସ୍ରେ କଢ଼େଇ ବସାଲି, ତେଲ୍ ଦେଲି। ତେଲ୍ ଗରମ ହେଲା କି ମୁଇଁ ଏଟାକେ ଛାନି ଦେମି ଏନ୍ତା ବୁଥି କରି, ଏନ୍ତା ହିସାବରେ ଦେଖୁନ୍ ଛାନି ଦେମି। ତାପରେ ଇଟା ଦେଖୁନ୍ ହେଇଗଲାନ, ମୁଇଁ ଛାନିଦେଲି ଆଉ ଇଟାକେ ଅଲଗେଇ ଦେମି। ତାପରେ ଆଉ ବାକିଟାକେ ବି ଏନ୍ତା ହିସାବରେ ମୁଇଁ ଛାନିଦେମି। ଆର୍ ଦେଖୁନ୍, ଇଟା ମୁଇଁ ସବୁକେ ଛାନି ଦେଇଛେଁ, ଆଉ କେନ୍ତା କଲର୍ ବି ଭଲ୍ ହେଇଛେ, ଆଉ କିନି ଏନ୍ତା ସୋଜ୍ ଖାଇବାର୍କେ ଇଟା ବହୁତ ବଢ଼ିଆ ଲାଗ୍ସି, କ୍ରଞ୍ଚି ଥିସି, ଆଉ ପୁରା ଟୋଷ୍ଟ ବାଗିର୍ ଲାଗ୍ସି, ଭଲ୍ ଲାଗ୍ସି। ତାପରେ ଇଟା ପିଆଜ ଆଉ କ୍ୟାପ୍ସିକମ୍କେ କାଟି ଦେଇଥିଲି। ତାପରେ ମୁଇଁ ଗ୍ୟାସ୍ରେ କଢ଼େଇ ବସାଲି, ତେଲ୍ ଦେଲି ଆଉ ସୁରସୋ ଟିକେ ଦେଲି। ସୁରସୋ ଫୁଟଲା କି ମୁଇଁ ଅଦା ଆଉ ଲେସୁନ୍କେ ଚାଞ୍ଚି ଦେଇଥିଲି, ସେଟା ଦେଲି। ଆଉ ତାପରେ ମୁଇଁ ଏଟା କ୍ୟାପ୍ସିକମ୍ ଆଉ ପିଆଜକେ ଏନ୍ତା ଭାଜିଦେମି 2-3 ମିନିଟ୍ ଲାଗି, ଯେନ୍ତା ଟିକେ ସିଝିଯିବା, କଞ୍ଚା କଞ୍ଚା ନା ଲାଗ୍ବା। ତାପରେ ମୁଇଁ ଏଥୁ ପକାମି ନୁନ୍, ଆଉ ଟେଷ୍ଟ ହିସାବେ ନୁନ୍ ପକାବେ। ତାପରେ ଭଲସେ ମିଶେଇ ଦେମି। ତାପରେ ମୁଇଁ ଏଥୁ ଟମାଟୋ ସସ୍ ପକାମି ଆଉ ଚିଲି ସସ୍ ଟିକେ ବାଗିର୍ ପକାମି। ଆପଣମାନେ ସୋୟା ସସ୍ ରଖିଥିବେ ବେଲେ ପକାବେ। ତାପରେ ସବୁକେ ଭଲସେ ମିଶେଇ ଦେମି। ଆଉ ଟିକେ ଥିକ୍ ହେବାର୍ ଲାଗି, ତାର୍ ମାନେ ଗ୍ରେଭି କରବାର୍ ଲାଗି ମୁଇଁ କର୍ଣ୍ଣଫ୍ଲୋର୍ ପାଉଡ଼ର ତ ପାଏନ୍ ଟିକେ ମିଶେଇକିରି ଏନ୍ତା ପକେଇ ଦେଇଛେଁ। ଆଉ ତାପରେ ଦେଖୁନ୍, ଏଟାକେ ମୁଇଁ ସେ ଯେନ୍ ରଖିଥିଲି ଛାନିକିରି ବ୍ରେଡ଼୍କେ, ଏଟାକେ ପକେଇଦେମି ଆଉ ସବୁକେ ଭଲସେ ମିଶେଇ ଦେମି। ଆଉ 1 ମିନିଟ୍ ବାଗିର୍ ହେନ୍ତା ଏଟାକେ ସବୁକେ ମିଶଉଥିମି। ଆଉ ଏଟା ରେଡ଼ି ହେଇଗଲାନ, ଆଉ ବେଶୀ କିଛି କରା ନା ଲାଗେ। ଦେଖୁନ୍, ଆପଣମାନଙ୍କୁ ପାଖରୁ ଦେଖେଇ ଦଉଛେ କେନ୍ତା ଭଲ୍ ଦିଶୁଛେ ଯେ। ଦେଖୁନ୍, କେନ୍ତା ୟମି ଦିଶୁଛେ, ବହୁତ ଭଲ୍ ଦିଶୁଛେ। ତାପରେ ଏଟାକେ ମୁଇଁ ଅଲଗେଇ ଦେମି ପ୍ଲେଟ୍ରେ। ଦେଖୁନ୍, ଏଟା ପ୍ଲେଟ୍ରେ ଅଲଗେଇ ଦେଲିନ। ଆଉ ଦେଖବାର୍କେ ଯେତେ ଭଲ୍ ଲାଗୁଛେ ନା, ଖାଇବାର୍କେ ବି ହେତେ ଭଲ୍ ଲାଗୁଥିବା, ଭଲ୍ ଲାଗୁଥିଲା। ଆଉ ଆପଣମାନଙ୍କୁ ବି ଭଲ୍ ଲାଗ୍ବା, ଆପଣମାନେ ନିଶ୍ଚିତ ଭାବରେ ବନାବେ ଆଉ ଖାଇବେ ଆଉ ମତେ କମେଣ୍ଟ କରିକି ବତାବେ କେନ୍ତା ଲାଗଲା ଯେ। ଆଉ ନେକ୍ସଟ ଆଉ ବି ମୁଇଁ ଭଲ୍ ଭଲ୍ ରେସିପି ମାନେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାତେ ବେଲେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍, ପାଖେ ଯେନ୍ ବେଲ୍ ଆଇକନ୍ ସେଟା ଦାବି ଦେବେ, ଯେନ୍ସି ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କର ନିକେ ନୋଟିଫିକେସନ୍ ପଲେଇ ଆସ୍ବା। ଆଉ ଲାଇକ୍ ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ନେକ୍ସଟ ଆଉ ଗୁଟେ ଭିଡ଼ିଓରେ ମୁଇଁ ଆପଣମାନଙ୍କ ସାଙ୍ଗେ ଫିର୍ ମିଶମି।